ନମସ୍କାର, ଆପଣମାନଙ୍କୁ ସ୍ୱାଗତ ମୋର ଚ୍ୟାନେଲ ଦୀପକ କି ଦୁନିଆରେ। ଆଉ ଥରେ ସ୍ୱାଗତ ୱେଷ୍ଟ ସୁଖଦେବ ଡ୍ୟାମ୍ରେ ଆପଣମାନଙ୍କୁ। ପ୍ରାୟ ମାସେ 2 ମାସ ବୋଧେ ହେବା, ମୁଇଁ ତାର୍ ଆଗର୍ ଭିଡ଼ିଓ ଗୁଟେ ଛାଡ଼ିଥିମି ୱେଷ୍ଟ ସୁଖଦେବର, ଯେନ୍ଟାକି ସେ ଟାଇମ୍ରେ ପୁରା ସୁଖା ଖଡ଼ଖଡ଼ ହେଇକିରି ପଡ଼ିଥିବା। ଆଉ ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଯେନ୍ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବା, ସେମାନଙ୍କୁ ପ୍ଲିଜ୍ ରିକ୍ୱେଷ୍ଟ, ଯାଇକରି ସବସ୍କ୍ରାଇବ୍ କରିଦଉନ୍। ଆଉ ଆଗକେ ବଢ଼ମା। ତ ଆପଣମାନେ ଆଜି ଦେଖିପାରୁଥିବେ ସୁଖଦେବ ଡ୍ୟାମ୍ର କେତେ ସୁନ୍ଦର ନଜାରା। ସୁଖଦେବ ଡ୍ୟାମ୍ କେତେ ପାଣିରେ ପୁରା ଭରି ହେଇଯାଇଛେ, ପୁରା ଭରି ହେଇଯାଇଛେ। ଏତେ ବର୍ଷାରେ ପାଣିରେ ଭରି ହେଇଯାଇଛେ ସୁଖଦେବ ଡ୍ୟାମ୍। ତ ବହୁତ ସୁନ୍ଦର ଦିଶୁଛେ। ଆଜି ଇ ଉପରୁ ଠିଆ ଉଠବେ, ବହୁତ ସୁନ୍ଦର ଦିଶୁଛେ। ସେ ଆପଣ ସେ ସାଇଡ଼୍ରେ ଦେଖିପାରୁଥିବେ ଯେନ୍ ଗୁଟେ ଶାଗୁଆ ଘର ଦିଶୁଛେ, ଟିକେ ବୋଧେ କ୍ୟାମେରାରେ ଠିକ୍ ସେ ଜଣା ନାଇଁ ପଡୁଥିବା, ବାକି ସେଇ ଶାଗୁଆ ଘରଟା ଦିଶୁଛେ, ସେଟା ହଉଛେ ଡୁଙ୍ଗରିପାବି ଗାଁ, ଗଡ଼ଶଙ୍କର ଡୁଙ୍ଗରିପାବି। ସେଟା ପହେବା ବୁଡ଼ସି ଯେତେବେଳେ ପାଣି ଆଏସି। ତାର୍ ପାଖେ ଅଛେ ଜଗନ୍ନାଥ ମନ୍ଦିର, ଇନୁ ଟିକେ ଦିଶୁଛେ ତାର୍ ଉପରଟା, ଆଉ ବାନା ଦିଶୁଛେ। ତ ଆମେ ଆଗରୁ ବି ଯାଇଛୁଁ ସେଇ ଗଡ଼ଶଙ୍କର ଡୁଙ୍ଗରିପାବିକେ, ତାର୍ ଆଗରୁ ଆମେ ଭିଡ଼ିଓ ମାନେ ଅପଲୋଡ଼ କରିଛୁଁ ଆମର୍ ଚ୍ୟାନେଲ୍ରେ, ପ୍ରାୟ 30ଟା ଭିଡ଼ିଓ ଖଣ୍ଡେ ଅପଲୋଡ଼ କରିଛେଁ। ତ ଆପଣମାନେ ଚାହିଁବେ ଦେଖିପାରବେ ମୋର୍ ଚ୍ୟାନେଲ୍ ଦୀପକ କି ଦୁନିଆକେ ଯାଇକରି। ତ ଆଜି ଦେଖୁନ୍, ଯେନ୍ ଗାଁ ମାନେ ବଳିଦାନ ଦେଇଛନ୍, ଯେନ୍ 30ଟା ଗାଁ ବଳିଦାନ ଦେଇଛନ୍, ତାଙ୍କର୍ ବଳିଦାନ ଲାଗି ଏକା ଆଜି ସୁଖଦେବ ଡ୍ୟାମ୍ରେ ଏତେ ପାଣି ଭରି ହେଇଛେ। ଇ ଡ୍ୟାମ୍ଟା ହଉଛେ ବଲାଙ୍ଗୀର ସୋନପୁରର ଜୀବନ ରେଖା ବି କୁହାଯାଉଛେ, ଯେନ୍ଟାକି ଏଥିରେ ବହୁତଟି ଚାଷୀ ଉପକୃତ ହେବେ, ଆଉ ବହୁତ ଚାଷ୍ ବହୁତ ବଢ଼ିଆ ହେବା। ଆଉ ବଲାଙ୍ଗୀର ବହୁତ ପାଣିର ଅଭାବ ଦେଖିଛେ, ଇ ଡ୍ୟାମ୍ ଲାଗି ଆଗକେ ପାଣିର ଅଭାବ ନାଇଁ ହୁଏ ବୋଲି ଆମେ ଆଶା କରୁଛୁଁ। ଆଉ ଆପଣ ଦେଖିପାରୁଥିବେ ଆଜିର୍ ନଜାରା, ବହୁତ ସୁନ୍ଦର ନଜାରା, ୱେଦର ବି ବହୁତ ବଢ଼ିଆ ହେଇଛେ, ବାଦଲ ପାଗ କରିଛେ, ଚାରିଆଡ଼ୁ ପବନ ମାରୁଛେ, ବହୁତ ବଢ଼ିଆ ହେଇଛେ। ତ ନେକ୍ସଟ ଆମେ ନେକ୍ସଟ ଭିଡ଼ିଓରେ ଯିମା, ଆମର୍ ଗାଁ ମାନକୁ ଯିମା ବି, ଯେନ୍ ପାଖେ ଆଖେ ଯେନ୍ ଗାଁ ମାନେ ଥିବା, ସେ ଗାଁ ମାନକୁ ଯାଇ ପାରମା କେ ଦେଖମା। ଯଦି ଯାଇ ପାରମା ତ ନିଶ୍ଚୟ ଯିମା। ପାଣି ତ ଚାରିଆଡ଼େ ତ ପାଣି ଘେରି ହେଇଥିବା ସେ ଗାଁ ମାନକୁ ବି। ତ ଆମେ ଦେଖମା ଯଦି ଯାଇ ପାରମା ବେଲେ। ତ ଆପଣ ଦେଖିପାରୁଥିବେ ଆଜିର୍ ପାଣି କେତେ ସୁନ୍ଦର ହେଇକରି ଅଛେ। ଆପଣମାନେ ଦେଖିପାରୁଥିବେ କେତେ ଲୋକ୍ ଇନକେ ବୁଲି ଆସୁଛନ୍, ଦେଖବାର୍ ଲାଗି ଆସୁଛନ୍ ପାଣି କେତେ ବଢ଼ବାନ ବୋଲି। ଇଆଡ଼େ ଦେଖୁନ୍ ଡ୍ୟାମ୍ର ଫ୍ରଣ୍ଟ ସାଇଡ୍, ଇଆଡ଼େ ବି ପାଣି ଯାଉଛେ, ବଢ଼ିଆ ଫ୍ଲୋରେ ଯାଉଛେ। ଆଉ ଇଆଡ଼େ ପୁରା ଚାରିଆଡ଼େ ପୁରା ଗ୍ରାସ୍ ଦେଖୁନ୍ କେତେ ପୁରା ଶାଗୁଆ ଶାଗୁଆ ହେଇକରି ବହୁତ ସୁନ୍ଦର ଦେଖାଯାଉଛେ। ଆଉ ବର୍ଷା ଦିନର୍ ମାହୋଲ ଟିକେ ଏନ୍ତା ଏକା ରହେସି। ମୁଇଁ ଆପଣଙ୍କୁ ତଲକେ ବି ଯାଇକରି ଦେଖାମି, ସେ ସାଇଡ଼୍ରେ ଗେଟ୍ ଅଛେ, ପାଣି ଯେନ୍ ଆଡ଼ୁ ବାହାରୁଛେ ସେ ଜାଗାକେ ବି ଦେଖାମି। ତ ମୋର୍ ସାଙ୍ଗେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଆସୁନ୍ ଯିମା ଇଆଡ଼େ। ସୁଖଦେବ ଡ୍ୟାମ୍କେ ଦେଖି ଆସବାର୍ ଲାଗି ବହୁତ ଲୋକ୍ ଆସୁଛନ୍, ବହୁତ ଦୂର ଦୂରାନ୍ତରୁ ବି ଆସୁଛନ୍। ବହୁତ ଭିଡ଼ ହଉଛେ ଏ ଜାଗାରେ। ଯେତେବେଳେ ଦେଖବେ ସୁଖଦେବ ଡ୍ୟାମ୍ ଭିଡ଼। ଦେଖି ଆସୁଛନ୍ ବହୁତ, ତାର୍ ମାନେ ଗୁଟେ ଇହାଦେ ଗୁଟେ ସମସ୍ତଙ୍କୁ ଯେନ୍ତା ଦର୍ଶନୀୟ ଜାଗା ବାଗିର୍ ଲାଗୁଛେ, ସେଥିର୍ ଲାଗି ଆସୁଛନ୍ ବୋଧେ। ପାଣି ବି ଦେଖବେ, ଇହାଦେ ବହୁତ କିଛି ପାଣି ଅଛେ, ବହୁତ ସଫିସିଏଣ୍ଟ ପାଣି ଅଛେ। ଆଉ ଏଇଟା ଆପଣମାନେ ଦେଖିପାରୁଥିବେ, ମୁଇଁ ଟିକେ ଜୁମ୍ କରିକି ଦେଖିଛେ, ଏଇଟା ମାନେ ତଲକେ ଉତରି କରି ଏନେ ବସିଛନ୍ ଆଉ ବସିକରି ସୁଖଦେବ ଡ୍ୟାମ୍ର ନଜାରାର ଉପଭୋଗ କରୁଛନ୍, ପାଣି ଦେଖୁଛନ୍, ବହୁତ ସୁନ୍ଦର ଲାଗୁଛେ ସେଇ ଜାଗାରେ। ଆଉ ୱେଦର ବି ବହୁତ ବଢ଼ିଆ ହେଇଛେ, ସେଥିର୍ ଲାଗି ବି ବେଶୀ ଲୋକ୍ ଟିକେ ଦେଖି ଆସୁଛନ୍। ଚାରିଆଡ଼ୁ ଦେଖି ଆସୁଛନ୍, ବହୁତ ସୁନ୍ଦର ବି ହେଇଛେ ସୁଖଦେବ ଡ୍ୟାମ୍। ପାଣିର ଏବେ ତ ବହୁତ ଭଲ୍ ଲାଗୁଛେ। ବାକି ଆମେ ମାନେ ଗୁଟେ କଥା ନାଇଁ ପାସରିବାର କଥା, ଏଥିର୍ ଲାଗି ଯେନ୍ ବଳିଦାନ ଦେଇଛନ୍, ଯେନ୍ 29-30ଟା ଗାଁ ଯେନ୍ ବଳିଦାନ ଦେଇଛନ୍, ଯେନ୍ ଲୋକମାନେ ବିସ୍ଥାପିତ ହେଇକରି ଯାଇଛନ୍, ଯେନ୍ ନିଜର୍ ମା ମାଟିକେ ଛାଡ଼ିକରି ଯାଇଛନ୍, ସେମାନଙ୍କର ଦୁଃଖକେ କେଭେ ନାଇଁ ପାସରିବାର କଥା। ସୁଖଦେବ ଡ୍ୟାମ୍ରେ ତ ପାଏନ୍ ଭରି ହେଇଗଲା, ବାକି ତାଙ୍କର୍ ଜୀବନଟା ପୁରା ଛାରଖାର ହେଇଯାଇଛେ। ସେମାନେ ଫେର୍ ଗୁଟେ ନୂଆ ଜାଗାରେ ଗଢ଼ି ଉଠବେ, ନୂଆ ଜାଗାରେ ଗଢ଼ି ଉଠବା ପାଇଁ ତାଙ୍କୁ ବି ଟାଇମ୍ ଲାଗ୍ବା। ଇଟା ହଉଛେ ଡ୍ୟାମ୍ର ଉପର୍ ଜାଗା, ଯେନ୍ଟା ତାର୍ ତଲେ ଗେଟ୍ ମାନେ ଅଛେ, ସେଇ ବ୍ରିଜ୍। ପାଣି ଥିବା ଏବେ ଇଆଡ଼ୁ ପ୍ରୋହିବିଟେଡ୍ ଏରିଆ କରିଦଉଛନ୍, ନୋ ଏଣ୍ଟ୍ରି ବୋର୍ଡଟେ ଲଗେଇ ଦେଇଛନ୍। ଯେନ୍ଟା କି ଭିତର ଆଡ଼େ କିଏ ଯାଇ ନାଇଁ ପାରୁଥିବେ। ଆଉ ଉପରୁ ଦେଖବାର୍ ଲାଗି ତ ବହୁତ ସୁନ୍ଦର ଲାଗ୍ସି, ବହୁତ ବଢ଼ିଆ ଲାଗୁଛେ। ବାକି ସେ ସାଇଡ଼୍ରେ ଯେନ୍ ଗାଁ ମାନେ ଥିବା, ଡୁଙ୍ଗରିପାଲି, ପୋଡ଼ମୁଡ଼, ଯେନ୍ ଗାଁ ମାନେ ବି ସେ ଟାଇମ୍ରେ ସେ ସାଇଡ଼୍ରେ ଯେନ୍ ଥିବା, ସେ ଗାଁ ମାନେ ୟା ସେ ଗାଁର ଯେ ବି ଦେଖି ଆସୁଥିବେ, ସେମାନଙ୍କୁ କେନ୍ତା ଲାଗୁଥିବା, ଆପଣମାନେ ଥରେ ଭାବିକରି ଦେଖୁନ୍। ଯେନ୍ ବଳିଦାନ ଦେଇଛନ୍, ସେ ବଳିଦାନଟା ତାଙ୍କର ବେକାର ନାଇଁ ଯାଏ। ଏଇଟା ହଉଛେ ତାର ଫ୍ରଣ୍ଟ ସାଇଡ୍। ଇଆଡ଼ୁ ପାଣି ବାହାରକେ ଯାଉଛେ, ବାହାରକେ ଛାଡୁଛନ୍, ଦୁଇଟା ସ୍ଲୁଇସ୍ ଗେଟ୍ରେ ଇଆଡ଼େ ଛାଡୁଛନ୍। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ଏଇଟା ବଲାଙ୍ଗୀର ମେଡିକାଲ କଲେଜରୁ ବି ଷ୍ଟୁଡେଣ୍ଟ ମାନେ ଆସିଛନ୍ ଦେଖି। ତାର ମାନେ ସୁଖଦେବ ଡ୍ୟାମ୍ରେ କେତେ ପାଣି ଅଛେ, କେନ୍ତା ହେଇଛେ ବୋଲି ଏମାନେ ବି ଦେଖି ଆସିଛନ୍। ଆଉ ଏନ୍ତେ ବହୁତ ଲୋକ୍ ଦେଖି ଆସୁଛନ୍, ବହୁତ ଜାଗାରୁ ଆସୁଛନ୍, ଦେଖିକରି ଯାଉଛନ୍। ତ ମୁଇଁ ଆପଣମାନଙ୍କୁ ପୁରା ଅତି ପାଖୁ ଦେଖଉଛେଁ ଡ୍ୟାମ୍ ଯେନ୍ଟା ଗେଟ୍। ଏନେ 12ଟା ରେଡିଆଲ ଗେଟ୍ ଅଛେ ଆଉ ଦୁଇଟା ସ୍ଲୁଇସ୍ ଗେଟ୍ ଅଛେ। ମୁଇଁ ଜୁମ୍ କରିକି ଦେଖେଇ ଦଉଛେଁ, ଦୁଇଟା ସ୍ଲୁଇସ୍ ଗେଟ୍ରୁ ପାଣି ବାହାରୁଛେ ଇହାଦେ। ଆଉ ଏନେ ଟିକେ ଜଣା ନାଇଁ ପଡ଼ବାର୍, ବାକି ଉପରୁ ଠିଆ ଉଠିକରି ତଲକେ ଜାଲ୍ ଛାଡ଼ିକରି ମାଛ୍ ବି ମାରୁଛନ୍, ବାକି ଆମର୍ କ୍ୟାମେରାରେ ଟିକେ ଜଣା ନାଇଁ ପଡ଼ବାର୍। ଦେଖୁନ୍ କେନ୍ତା ହିସାବରେ ବନା ହେଇଛେ। ହେ ଭିତରକେ ବି ଛାଡ଼ସନ୍, ବାକି ଇ ଟାଇମ୍ରେ ନାଇଁ ଛାଡ଼ନ୍। ମୁଇଁ ଆଗରୁ କା ଯାଇଥିଲି ସେ ଜାଗାକେ। ଇହାଦେ ପାଣି ବଢ଼ିଆ ଫ୍ଲୋରେ ଆସୁଛେ। ଆଉ ଆଗକେ ବି ଆଶା କରୁଛୁଁ, ଯଦି ଏନ୍ତା ରହେଲେ ସବୁ ଚାଷ ଜମି ମାନେ ବହୁତ ଲାଭ ପାଇବେ। ଆଉ ଇଟା ପାଣି ରହେବାର୍ ଲାଗି ପ୍ରାୟ ଲାଗିଯିବା ବୋଧେ, ଆଉ 2-3 ବର୍ଷ ଲାଗିଯିବା। ତାରପରେ ଯାଇକରି ସୁଖଦେବ ଡ୍ୟାମ୍ରେ ଆପଣମାନେ ଫୁଲ୍ ଫେଜ୍ରେ ପାଣି ଦେଖିପାରବେ, ମତେ ଯାହା ଲାଗୁଛେ। ତ ମୁଇଁ ଇନେ ଆପଣମାନଙ୍କୁ ଟିକେ ଜୁମ୍ କରିକି ଦେଖେଇ ଦଉଛେଁ। ଦେଖୁନ୍, ଯେନ୍ ରେଡିଆଲ ଗେଟ୍ ଅଛେ, ସେ ଭିତରୁ ଟିକେ ଦେଖୁନ୍, ଆର ସାଇଡ଼୍ରେ ପାଣି ଦିଶୁଛେ। ଏଟା ଆଉ ଟିକେ ବଢ଼ିଗଲେ ଏ ଗେଟ୍ ଆଡ଼ୁ ବି ଭାଗି ଆସବା। ଆଉ ଏନେ ଦେଖୁନ୍, ମୁଇଁ ଫ୍ରଣ୍ଟରୁ ସୁଟିଂ କରୁଛେଁ। ଏନେ ସୁଖଦେବ ଡ୍ୟାମ୍ର ଯେନ୍ ତାର୍ ଗେଟ୍ ମାନେ ଅଛେ, ତାର୍ ସାମ୍ନାରେ ଗୁଟେ ଛୋଟିଆ ମାଇନର ବ୍ରିଜ୍ ବାଗିର୍ ରାସ୍ତା ବନେଇଛନ୍, ସେନୁ ସୁଟିଂ କରୁଛେଁ। କେତେ ନର୍ମାଲି ପାଏନ୍ ଆସୁଛେ ଇହାଦେ। ଆଉ ସେ ବ୍ରିଜ୍ର ଆର ସାଇଡ଼୍ରେ ଦେଖବେ ଟିକେ, ଆଉ ଟିକେ ଫ୍ଲୋରେ ପାଏନ୍ ଯାଉଛେ। ଆଉ ବହୁତ ବଢ଼ିଆ ପାଏନ୍ ଯାଉଛେ ଏନେ। ତ ଦେଖବେ ତ ସୁଖଦେବ ଡ୍ୟାମ୍ରେ କେତେ ପାଣି ଅଛେ, ଆଉ ଏନ୍ତା ପାଣି ରହୁ ସବୁବେଳେ, ଆମେ ହେନ୍ତା ଆଶା କରୁଛୁଁ। ଏନେ ଦେଖୁନ୍, ଭାଇ ଜଣେ ମାଛ୍ ଧରୁଛନ୍। ମାଛ୍ ଧରୁନ୍, ମନା ନାଇଁ, ବାକି ଟିକେ ପାଣିକେ ଜଗିକରି ମାଛ୍ ଧରୁନ୍। ଆଜିକାଲି ହଠାତ୍ ପାଣି ମାଡ଼ି ଆସୁଛେ ଗୁଟେ ଗୁଟେ ଜାଗାରେ, ସେଥିପାଇଁ ଟିକେ ସାବଧାନ ରହୁନ୍। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟା ଆପଣଙ୍କୁ କେନ୍ତା ଲାଗିଛେ ନିଶ୍ଚୟ କମେଣ୍ଟ କରିକି ବତାବେ। ଆଉ ଯଦି ଭଲ୍ ଲାଗିଛେ ତ ଲାଇକ୍ଟେ କରବେ, ସେୟାର କରବେ, ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବା ତ ଯାଇକରି ସବସ୍କ୍ରାଇବ୍ କରିଦେବେ। ତ ଏନ୍ତା ଭିଡ଼ିଓ ମାନେ ମୁଇଁ ଆପଣମାନଙ୍କ ପାଖେ ନେଇକରି ସବୁବେଳେ ଆସୁଥିମି। ତ ଆଜି ଲାଗି ଏତ୍କି, ନମସ୍କାର।